ଯାତ୍ରୀମାନେ ଦୟାକରି ଧ୍ୟାନ ଦିଅନ୍ତୁ, ଟ୍ରେନ୍ ନମ୍ବର 321456। ସିନ୍ ଦେଖ, ଲୋକମାନେ ପୁରା ପିଛୁଟିଛନ୍ ଦେଖ। ଆମେ ମନ୍ଦିର ପହଞ୍ଚି ଗଲୁନ, ଆମେ ମନ୍ଦିର ପହଞ୍ଚିଲୁନ। ବର କନ୍ୟା, ଇଟା ବର, ଇଟା କନ୍ୟା। କିଏ? ଦେଖ, ଦୁଇଟା ହାତୀ ଲଢୁଛନ୍। ତ ହ୍ୱାଇଟ୍ ବାଲା ଟୁପି ପିନ୍ଧବାର କଥା, ଲେକିନ୍ ହ୍ୱାଇଟ୍ ବାଲା ଟୁପି ନାଇଁ ଥିଲା ବୋଲେ ମୁଇଁ କଲା ବାଲା ପିନ୍ଧି ପକାଲି। ତ ପୁରା ଡିଟେଲରେ ପୁରା ବନେଇଛନ୍, ପୁରା ଡିଜାଇନ ମାନେ ଏଇ ଟାଇମରେ। ୱାଓ। Alright, so hey guys, what is everybody? I am Ajay Bhoi and Jai Ma Samaleswari. This is called Sambalpuri vlog of my intro brand, dude. Oh, so guys, ଆଉ ଗୁଟେ ବ୍ଲଗ୍ରେ ମୁଇଁ ଫେର୍ ଥରେ ହାଜିର ହେଇଗଲି। ତ ଆଜିର୍ ବ୍ଲଗ୍ରେ ଆମେ ଯିମୁ ପୁରୀ। ତ ମୋର୍ ସାଙ୍ଗମାନଙ୍କର ସାଙ୍ଗେ, ମୋର୍ କଲେଜ ଫ୍ରେଣ୍ଡମାନଙ୍କର ସାଙ୍ଗେ। ତ ଯିମୁ ଆମେ ହେନ୍ତା ସଭେ ମିଶିକରି, ମାନେ ଆମର୍ ବ୍ରାଞ୍ଚର ସବୁ ପିଲାମାନେ, ସବୁ ନାଇଁ, ଦେଖାମି ବ୍ଲଗ୍ରେ ଆଗକେ। 9:30 ବଜେ ବି ଇଆଛିନ୍ ମୁଇଁ ବାହାରମି, ତ ଇଆଛିନ୍ ଖାନା ପିନା କରି ପକେଁ, ଆଉ ଫେର୍ ଦେଖାମି ଆଗକେ କାଏଁ ଗୁନ୍ଦାଲ କରମି ଯେ। ମୋର୍ ସାମାନ ସୁମାନ ତ ଇଆଛିନ୍ ପ୍ୟାକିଂ ପୁକାନ ହେଇଗଲାନ, ମୋର୍ ମା ଇଆଛିନ୍ ପ୍ୟାକିଂ କରିଦେଲା ସବୁ। ମୁଇଁ ବି କରି ପକାସିଁ ଏକଲା ନିଜେ, ଲେକିନ୍ ମୋର୍ ମା ହିଁ ସବୁ ପ୍ୟାକ୍ ପୁକା କରସି। କାଁ କରବ, ମା ଅଛନ୍ ତ ସବୁ ଜିନିଷରେ ହେଲ୍ପ ମିଲସି। ତ ଇଆଛିନ୍ ଖାନା ପିନା କରାମୁ। ରାତିକା ତ, ରାତି ଟାଇମରେ ବ୍ଲଗ୍ ବନାଲେ ଗୁଟେ ଅଜୀବ ଲାଗ୍ସି ମତେ। ପୁରା କଧରିଆ ମେନ୍ତା, ହେନ୍ତା ତ ମୁଇଁ କଧରିଆ ନାଇଁସେ। ଲେକିନ୍ ରାତିକାରେ ଟିକେ ମୁଇଁ କଧରେଇ ଦେସି। ଇଆଛିନ୍ ଠିକ୍ ଅଛେ, ବାହାରୁଛେଁ ଇଆଛିନ୍। ଠିକ୍ ଅଛେ ବାବା, ବାହାର। ଟାଟା। ଆଦେ ହ୍ୟାଣ୍ଡସମ୍ ପିଲା। Yo, yo, bro. Yo, yo. ଆଦେ ମାନସ। ଏତେ ସ୍ଲୋ ସ୍ଲୋ କାଏଁ ଚାଲୁଛୁ? ଆରେ ଷ୍ଟାଇଲ। ହ୍ୟାଲୋ। ଏନେ ଇଆଛିନ୍ ବକ୍ସ ଫକ୍ସ ଲଗା ଯାଉଛେ ଆଦେ। ହ୍ୟାଲୋ। ଲଗାଉଛେ। ଆୱାଜ ନାଇଁ ଆବାର୍ ବିଚରା। ऋतिक ଲଗାବା ଇଆଛିନ୍। अरे वो बटन लगा। Hello, hello, hello. Hello. On କର ବୋ, ନାଇଁ ଅନ୍ କରିଥିବ। Hello, hello, hello. अबे ये हिला हुआ है। ଆଉଛେ। ହ୍ୟାଲୋ। ହଁ, ଇଆଛିନ୍ ହେଲା। मैं हूँ जियान, मैं हूँ बड़ा ताकतवर, मेरा गला है बहुत सुरीला। ଆମେ ଟୋଟାଲ ସାତ ଜଣ ଯାଉଛୁ। ପ୍ରିନ୍ସ, ଚିରାଗ, ପ୍ରତ୍ୟୁଷ, ପ୍ରିୟାଂଶୁ, ପ୍ରିନ୍ସ ଆଉ ମାନସ। ତ ଆମେ ଟୋଟାଲ ଛଅ ଜଣ, ମାନେ ମତେ ମିଶେଇକରି ସାତ ଜଣ। ତ ଏଇଟା ମାନେ ମୋର ସବୁ କନିଆ ମାନେ। अरे, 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 ଦେଖମା। आज रात को सब निकलेगा। देखते हैं, देखते हैं। ଯାତ୍ରୀମାନେ ଦୟାକରି ଧ୍ୟାନ ଦିଅନ୍ତୁ। ଟ୍ରେନ୍ ନମ୍ବର 321456। ନାଇଁ, ମୁଇଁ ଭୁଲିଗଲି ବି, କାଁ ଗୋଟେ କହେସନ୍ ଗୋଟେ। ହେଲା ଭାଇ, ଆଉ ନାଇଁ କର। ଚିରାଗକେ ଦେଖ, ଚିରାଗକେ। ଚିରାଗ ନାଇଁ ଦେଖ। तेरे को यहाँ बैठने से क्या तकलीफ है? इसको जगह दे दे, यहाँ पे बैठेगा। जा अपना पिचोड़ा में जा। नहीं, नहीं, ଏବେ ସୁକିନାଡ଼େ ଚଢୁଛି। ଆବେ ହାଡ଼େ ଅଛି। ଆବେ ହାଡ଼େ ଅଛି। ହେଆଡ଼େ ଚଢିଆ, ହେଆଡ଼େ ଚଢିଆ। ଦେଖୁନ୍ ଗାଇସ୍, ଦୁଇଟା ମାଙ୍କଡ଼। ध्यान से चढ़ ऋतिक। चढ़ जाऊंगा दोस्त। ଲାଗି ପକଉଛ ବେ, ରିତିକ। ମାନସ, ମାନସ ଅନ୍ଧାରେ ନାଇଁ ଦିଖବା, ଖାଲି ଗୋଡ଼ ଦିଖୁଛି। ଶୋଇଛେ ବିଚରା। ମୋର୍ ଭାଇ ଆରାମ ସେ ବସିଛେ। ଆଉ ମାନସ ତ ଏକ ନମ୍ବର ହ୍ୟାଣ୍ଡସମ୍ ପିଲା। ଆଉ ମୁଇଁ। ପ୍ରତ୍ୟୁଷ କେ ଦେଖୁନ୍ କେନା ଶୁଇଛନ୍। ଜୟ ଶ୍ରୀ ରାମ ହନୁମାନ। ଜୟ ଶ୍ରୀ ରାମ, ଜୟ ଶ୍ରୀ ରାମ। ଆଉ ଭାଲୁ କେ ଦେଖି, ଭାଲୁ। ରିତିକ କେନେ ଅଛେ ବସିଛେ। ଭାଲୁ, ଭାଲୁ। ପ୍ରିୟାଂଶୁ। ଭାଲୁ କେନ୍ତା? ଆମର ଖେଲନି ଟିକେ ବଢ଼ିଗଲାନ। ଆଉ ଚିରାଗ। ପାରମୁ କେଁ ତତେ? ଆଉ ମାନସ ତ ଗଲା। ତାଇ କେତେ ଥର ଲାଗ୍ସି ଯେ ବାଥରୁମ୍ କିଆନେ? ବହୁତ ଥର ଲାଗ୍ସି। तू दिख रहा है भाई, तू दिख रहा है, दिख रहा है तू। ତ ଗାଇସ୍, ମୁଇଁ ଉଠି କରି ମାନେ ଇଆଛିନ ମତେ ଉଠାଲେ, ଦେଖଉଛେଁ ରହ। ଚିରାଗ ଭାଇ ପୁରା ଶୁଇ ଦେଇଛେ ପୁରା ରାଜା ମନ୍ତା। ଆଉ ମାନସ ପ୍ରିନ୍ସ। ବ୍ରଶ ଫ୍ରଶ କଲନ କି ନାଇଁ ବେ? ଖାଲି ଚିରାଗ କରି, ତୁମେ ଦିନ ନାଇଁ କରବାର। ନାଇଁ କରବ ଭାଇ। କରବ ବେ, କର। ନାଇଁ କରବ। କର। ପ୍ରିୟାଂଶୁ ନାଇଁ। ଆରେ ପ୍ରିୟାଂଶୁ। ଏନେ ଶୁଇଥିଲା ବେଲେ ମାରଲେ ତାକେ ବଣ୍ଟେ ବେଲେ ତେବେ ଉଠଲା ବିଚରା। ଆଉ ଆମର ମାଇକ୍ ବାବୁ, ବଜ, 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 ବଜ। ପୁରା ଫୁଲ୍ ଜୋଶ ରେ। ବଜ ହୋ, ବଜ। ହଁ, ଠିକ୍ କହୁଛ। ବଜ, ବଜ, ବଜ। ଆଉ ବ୍ଲଗ୍‌ର ସବସ୍କ୍ରାଇବର ବି ବହୁତ ଅଛନ୍, ଆରାମ ସେ ସବସ୍କ୍ରାଇବ ବି କରବ। ଟିକେ ଜୋର ସେ କହ। ସାଉଣ୍ଡ ଟିକେ ବଡ଼। ହଁ। ହ୍ୟାଲୋ। ହଁ, କହ, ହେଲା ଯେ। ବଜେଇକରି ଡିଜେ ଯିବାର କଥା। ହଁ। କାହା ନାଇଁ ଯିବାର କଥା। କହିଦିଅ ଟିକେ ସବସ୍କ୍ରାଇବ କରିଦିଅ ବୋଲି। ଲାଇକ୍ ମୋର୍ ଭାଇକେ, ମୋର୍ ଭାଇକେ ଟିକେ ଆରାମ ସେ ଆମର ଫ୍ୟାମିଲି ପିକନିକ୍‌ର ଏନ୍ଜୟ ନେବ। ନାଇଁ, ନାଇଁ, ମୋର୍ ଭାଇକେ ଟିକେ ସବସ୍କ୍ରାଇବ କରିଦିଅ, କହିଦିଅ ଚ୍ୟାନେଲ୍ କେ। ମୋର୍ ଭାଇକେ ଟିକେ ସବସ୍କ୍ରାଇବ କରିବ। ଆଉ ଆମର ପୁରୀର ଯାହା ସବୁ ପେମେଣ୍ଟ ସବୁ କ୍ଲିୟର ହେବାର କଥା। ହେଲା, ହେଲା, ହେଲା। ଆଉ ବୁଝେଇକେ। ହଁ, ହେଲା, ହେଲା। ଦୁଇଜଣଙ୍କର ପ୍ୟାର ଦେଖିକରି ଖୁସି ହଉଛେଁ। ପହଞ୍ଚି ଗଲୁ ଭାଇ, ପୁରୀ ପହଞ୍ଚି ଗଲୁ। ମାନସ। ଆସ ଭାଇମାନେ, ଆସ। ସୋ ଗାଇସ୍, ଆମେ ହୋଟେଲ ପହଞ୍ଚି ଗଲୁ ଆଉ ଆମେ ଇନେ ଅଛୁ ଏତେ ଜଣ, ଆଉ ବାକି ଲୋକ୍ ଯାଇଛନ୍ 4 ନମ୍ବର ଫ୍ଲୋରରେ। ତ ଆମେ ଟିକେ ୱେଟ୍ କରୁଛୁଁ, ତାର ବାଦ ଆମେ ବି ଯିମା। ଚଲ, ଚଲ, ରଖ। ଆରାମ ସେ ଶୁଅ। ଆରେ ଚିରାଗ। ଆର୍ ଗୁଟେ ଟକିଆ ପଡ଼ବା। କେତେ? ଚାରଟା ଅଛେ। ଆର୍ ଦୁଇଟା। ଆରାମ ସେ ୟା। ଶୁଇ ପଡ଼ଲା। ଆମର ବାବୁ ଶୁଇ ପଡ଼ଲା। କଣ? ନାଇଁ ଭାଇ, ତୁଇ ଫିକ୍ସ ହେଇଗଲୁ ଭାଇ। ତୁଇ ବେଡ୍ ରେ ଫିକ୍ସ ହେଇଗଲୁ। ମୋର ଭାଇ ବେଡ୍ ରେ ପୁରା ଫିକ୍ସ ହେଇଗଲା। इसमें तुम दोनों सो। ଏଛିନ୍ ଆମେ ଖାଇ ପିଇ ସାରସୁଁ ସବେ, ଆଉ ଦେଖଉଛେଁ ସବେ ଶୁଇଛନ୍ ଛାଟ୍ ହେଇକରି ପୁରା। ମାନସ ପୁରା ମୋବାଇଲ ଧରିଛେ। ଆଉ ଇ ସାଇଡ୍‌ରେ ଇଆଡ଼େ ପୁରା ହଟ୍ଟା କଟ୍ଟା ପେହଲୱାନ ଶୁଇଛେ। ଆଉ ଖିଲନି ପୁରା ଉନା ଖାପି କରି ଶୁଇଛେ। ଆଉ ହ୍ୟାଲୋ। ଇ ସାଧୁ ପିଲା ବସିଛେ। ତ ଆମେ ଏଛେନ୍ ଶୁଇଛୁଁ, ରେଷ୍ଟ କର୍ମା, ଆଉ ଫେର୍ 4 ବଜେ ଆମେ ଟିକେ ବାହାରମୁ, ଦର୍ଶନ ଫର୍ଶନ କର୍ମୁ, ଆଉ ବିଚ୍ ଟିକେ ଇଭିନିଂରେ ପଲାମୁ, ବିଚ୍ ଟିକେ ବୁଲମୁ। ତ ଦେଖିବେ। ଛତ୍ ଦେଖୁଛେ ଆମେ, କେନା ଛତ୍ କେନ୍ତା ଅଛେ। ଇ ହୋଟେଲର ଆମେ ଛତ୍ ଦେଖୁଛୁଁ, କେନ୍ତା ଅଛେ ଦେଖମା। ସିନ୍ ଦେଖୁନ୍ ଗାଇସ୍। ସିନ୍ ଦେଖୁନ୍। ଲୋକମାନେ ପୁରା ତିଞ୍ଚୁଛନ୍ ଦେଖୁନ୍। କେନ୍ତା ଅଛେ ଦେଖମା, ଫେର୍ ପଛେ ବିଚ୍ ବି ଯିମା। ତ ଖରା ବି ଟିକେ କମି। ଆଉ ମନ୍ଦିର ବି ଆଦେ ପାଖେ, ଆଦେ ଜଗନ୍ନାଥ ମନ୍ଦିର। ତ ଏତେ ମଦ, ଆଦେ ଆମର ପ୍ରତ୍ୟୁଷ ଭାଇ ପିଇଛନ୍ ଏତେ ମଦ। ପୁରା ଦେଖିଥାନ୍ ଗାଇସ୍ ଏତେ। ଆଦେ ଇ ଭାଇ। ହଁ, ଏତେ କେतना ପିଇ ଦେସ? ହାଁ? ଏଟା ତୁମର କମ୍? କାଣା, କାଣା? 2-3 ବସ୍ତା ଯାଏସି। ଏ ବୁଆ। Oh no! ଠିକ୍ ହେ। ଏନ୍ତା ଦୋସ୍ତ ମିଲବା ବୋଲେ ନାଇଁ ଛାଡ଼ବ ଗାଇସ୍। ସାଙ୍ଗେ ଥିବ। क्या भी, क्या, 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 क्या कर लिया? जय श्री राम। ଦେଖ, ଦୁଇଟା ହାତୀ ଲଢୁଛନ୍। ଚିରାଗ ଜିତଲା। बालू में लड़ना। नीचे आ, नीचे आ, नीचे आ। मैं क्यों आऊँ नीचे? नीचे आ। इसी में सोना नहीं करो। वही तो, नीचे आ, नीचे आ। मैं क्यों नीचे आऊँ? ଆମେ ଇଆଛିନ୍ ବାହାରଲୁ ମନ୍ଦିର। ପ୍ରତ୍ୟୁଷ କାଇଁ ଗଲେ? ଆସୁଛନ୍, ଆସୁଛନ୍, ଆସୁଛନ୍। ଆସୁନ୍, ଆସୁନ୍। ଆଇବେ ଯେ, ଆଇବେ ଯେ। ଲିଫ୍ଟ ଖୁଲି ଗଲା ନା, ଲେକିନ୍ ପ୍ରତ୍ୟୁଷ ନା ଆସବାର। ଆସ ହୋ, କାଇଁ ଗଲ ଯେ? ଏଟା ବନ୍ଦ କର। ର, ସେ ତ ଆସିଦେ। ଓ, ସେ ତ ନା ଆସ। ଆଚ୍ଛା। ନାଇଁ ବନ୍ଦ କର। जब तक ଦେଖ, ଚିରାଗକେ ଦେଖ, ଯାହା ଦେ। ଚିରାଗ ମିଶ୍ରା ଚାଲି ଚାଲି କରି ପୁରା ଥକି ଯାଇଛେ, ଫିର୍ ବି ଚାଲୁଛେ। ସୋ ଗାଇସ୍, ଆମେ ମନ୍ଦିର ପହଞ୍ଚି ଗଲୁନ। ଆମେ ମନ୍ଦିର ପହଞ୍ଚିଲୁନ। ବାକି ମୋର୍ ସାଙ୍ଗମାନକୁ ଦେଖୁଛେଁ, ଯାହା ଦେ। ପ୍ରତ୍ୟୁଷ ଭାଇ, ଚିରାଗକେ ଦେଖୁନ୍। ଚିରାଗ ତ ଚାଲି ଚାଲି କରି ତାର ଝାଲ ବାହାରି ଗଲାନ। ଆଦେ ପ୍ରିୟାଂଶୁ। ହାଏ। ଆଉ ଦି ଜଣ ଚାଲୁଛନ୍, ପ୍ରିନ୍ସ ଆଉ ରିତିକ। ତ ଆରେ ରାମନଗର। ଦର୍ଶନ ଫର୍ଶନ କରମୁ। ଆଉ ଫେର୍ ଆଗକେ ଦେଖାମୁ, ଫେର୍ କାଣା କରମୁ ଯେ। ଦର୍ଶନ କଲୁ, ଇଆଛିନ୍ ଆମେ ଇଆଛିନ୍ ବାହାରମୁ। ଚନ୍ଦ୍ରବିନ୍ଦୁ ହୋଟେଲ। ଇଆଛିନ୍ ହୋଟେଲ ନିକେ ବାହାରମୁ ଇଆଛିନ୍। ତ ହୋଟେଲ ନୁ ଫେର୍ ଯିମୁ, ଆଉ ଫେର୍ ଡାଇରେକ୍ଟ ବିଚ୍ ନିକେ ଯିମୁ। ସୋ ଗାଇସ୍, ଦେଖୁନ୍ ଆଦେ ବର କନିଆ, ଇଟା ବର, ଇଟା କନିଆ। ଏ, ମୁଇଁ ତ ନାଇଁ କନିଆ। କିଏ? ଦି ଜଣ ଠିକ୍ ଅଛ ବେ, ବର କନିଆ। କନିଆ ବର, ର। ନାଇଁ, ନାଇଁ। କନିଆ ବର। ଆମେ ଦୁହେଁ ବର, ତୁମେ କନିଆ। ନାଇଁ ବେ, ମୁଇଁ କହେତା, ତୁମେ ଦି ଜଣ କନିଆ। हाँ, चाबी लगा हुआ। ଚାବି କାର ପାଖେ ଅଛେ? उधर यार, तुम लोग इधर। चलो। जा ना भाई, वहाँ क्या हाल है? ଇଆଛିନ୍ ରିତିକ ଖାନା ଧରିଛେ। ଆଉ ଇଟାକେ ଦେଖ। ଏନ୍ତା ବାହୁବଲୀ ମାନେ କେନ୍ ଉଠେ ଯିବେ? ହଁ, ଠିକ୍ ହେ। ସୋ ଗାଇସ୍, ଦେଖୁନ୍, ପିଲୋ ଫାଇଟିଂ ହଉଛେ। ମାର। ମୁଇଁ ମାରେ ନେ। ତ ଗାଇସ୍, ଏଛିନ୍ ବାଥରୁମରେ ଅଛନ୍, ଆଉ ବାଥରୁମରେ ଇଟା ଲଗାଇଛେ, ସେଟା ଫେର୍ ଇ ଲଗେଇଛେ। ଚପଲ ଦୁଇଟା ଲାଗିଛେ। ଦେଖିବେ ଏଛିନ୍ କେନ୍ତା ହାୱା। କେତେ ବାଜିଛେ ଦେଖା ଟାଇମ୍। ଦେଖୁନ୍, ଦେଖୁନ୍ ଏଛିନ୍ କେତେ ବାଜିଛେ। 3:49 ସକାଲର। ହୋ ପ୍ରତ୍ୟୁଷ, କେତେ ଟାଇମ୍ ଲଗାସ ହୋ? ନାଇଁ ବାହାର କେଁ? ହଁ ତ ବାହାର ତ ହୋ। ୟାଚିନ୍ ଫସଲୁ। ପ୍ରିନ୍ସର ଭୁରକୁଟିଆ ଏଇଟା। ରଥ ଯେତେବେଲେ ବନାଉଥିସି, ଇଟା ହେତେବେଲର୍ ବ୍ଲଗ୍ ଏ। ମୋର୍ ଟିକେ ସଫ୍ଟୱେର୍ ଟିକେ ଖରାପ୍ ଥିସି ନା, ହେଥିର୍ ଲାଗି ମୁଇଁ ଅପଲୋଡ୍ ନାଇଁ କରିପାରସି। ଆଉ ଫେର୍ ମୁଇଁ କାଁ କରସି କି ଫେର୍ ଅଲଗା ସଫ୍ଟୱେର୍ ମୁଇଁ ଦେଖ୍ସି, ହେ ସଫ୍ଟୱେର୍ରେ ଫେର୍ ଇ ବ୍ଲଗ୍ ଏଡିଟ୍ କରି କରି ଅପଲୋଡ୍ କରିଛେଁ ଏବେ। କାଇଁ କେତେ ମାସ୍ର ବ୍ଲଗ୍ ମୁଇଁ ଏବେ ଅପଲୋଡ୍ କରିଛେଁ। ହଁ, ଚଲବା, କିଛି ନାଇଁ, ଫେର୍ ବ୍ୟାକ୍ ଟୁ ବ୍ୟାକ୍ ମୋର୍ ବ୍ଲଗ୍ ମାନେ ଫେର୍ ଆଏବା, ଦେଖବେ ଆଗକେ। ଆଦେ ଆମର୍ ଚିରାଗ ଭାଇନା ବୁଲେଟ୍ ଧରିକରି ପଲେଇ ଆଇଛନ୍। ଏଛେନ୍ ଆମେ ଗୁଟେ ଜିନିଷ୍, କେନ୍‌କେ ଯିମା ହୋ? କେନ୍‌କେ ଯିମା? କୋଣାର୍କ। ହଁ, ସୋ ଗାଇସ୍, ଆମେ ଏଛେନ୍ କୋଣାର୍କ ଯିମା। ତ ଆମେ ସବେ ଗାଡ଼ି ବାଡ଼ି ବାହାର କରିଛୁ, ମାନେ ରେଣ୍ଟରେ ଆନିଛୁ, ଆଉ ଆମେ ବାହାରମୁ। ସୋ ଗାଇସ୍, ଆମେ ଟୋଟାଲ ଆମେ ଚାରିଟା ଗାଡ଼ି ନେଇଛୁ। ଆଦେ ମାନେ ବୁଲେଟ୍ ତିନିଟା ଇଆଡ଼େ ଅଛେ, ଆଉ ଗୁଟେ ହେ ଆଡ଼େ ଅଛେ। ତ ଏଛେନ୍ ଆମେ ସବେ ବାହାରମୁ। ଏଇ ତ ରେଡି ଅଛେ ପୁରା। ଆଇ, ଏବେ ଦେ ଚଲମା। ଆଦେ, ବାକି ତ ଆଦେ। ଆଦେ ରାଇଡର ମାନେ ବାହାରଲେ। ଏଇଟା ଗୁଟେ ରାଇଡର, ଏଇଟା ଗୁଟେ ରାଇଡର, ଏଇଟା ଗୁଟେ ରାଇଡର, ଆଉ ଏଇଟା ଗୁଟେ ରାଇଡର, ଆଉ ଗୁଟେ ହେଟା ଗୁଟେ ରାଇଡର। ଚଲ, ଚଲ, ଯିମା ହୋ, ଯିମା। ରୋଡ ସାଇଡ୍‌ରେ କେତେ ବଢ଼ିଆ ବିଚ୍ ଥିଲା। ମୁଇଁ ଭିଡ଼ିଓ ବି ନାଇଁ ବନାଲି ହେନେ, ଖାଲି ଆମେ ସବେ ଖାଲି ଫଟୋ ମାନେ ହେଲୁ ବଢ଼ିଆ, ଲେକିନ୍ ଭିଡ଼ିଓ ନାଇଁ ବନାଲି। ବହୁତ ବଢ଼ିଆ ସିନ୍ ଥିଲା, ଏନ୍ତା ଲାଗୁଥିଲା କି ଗୋଆ ଆସି ଯାଇଛୁଁ। ତ ଭିଡ଼ିଓ ନାଇଁ ବନାଲି, ଖାଲି ଆମେ ଫଟୋ ହେଇଗଲୁ। ଆଉ କେବେ ନେକ୍ସଟ ଆଇମି ବେଲେ ଏନେ ଭିଡ଼ିଓ ବନେଇ ପକାମି। ବହୁତ ବଢ଼ିଆ ସିନ୍ ଥିଲା। ଏକ ନମ୍ବର ଦେଖ ରେ। ଇଟା ବେ ତୋତେ ସୁଟ୍ କରୁଛେ। ଏକ ନମ୍ବର ସୁଟ୍ କରୁଛେ। ଦେଖା ବେ ଚେହେରା। ଏକ ନମ୍ବର ସୁଟ୍ କରୁଛେ। ଟିକେ ବଡ଼ ଦରକାର। हवा खा ऋतिक। हाँ? ऋतिक, हवा खा। हवा खा रहा हूँ दोस्त। खा, खा। खा लिया, खा लिया। सब खा रहे हैं तो। इसको देख, इसको देख, इसको देख, इसको देख। चुतिया को। दूरबीन। हाँ। क्या, क्या? ତ ଗାଇସ୍, ଟୁପି ପିନ୍ଧଲି, ଏତେ ଖରାରେ ତ ଟୁପି ପିନ୍ଧବାର୍ ଲାଗି ପଡ଼ବା। କଲାଟା ନାଇଁ ପିନ୍ଧବାର୍ କଥା, କଲା ବାଲା ଟୁପି ନାଇଁ ପିନ୍ଧବାର୍ କଥା। କଲା ବାଲା ଟୁପି ପିନ୍ଧଲେ ବେଶୀ ଖରା ଚିଞ୍ଚସି। ତ ହ୍ୱାଇଟ୍ ବାଲା ଟୁପି ପିନ୍ଧବାର୍ କଥା, ଲେକିନ୍ ହ୍ୱାଇଟ୍ ବାଲା ଟୁପି ନାଇଁ ଥିଲା ବୋଇଲେ ମୁଇଁ କଲା ବାଲା ପିନ୍ଧି ପକାଲି। ତ ଏନ୍ତା ତ ମୁଇଁ ଟୁପି ହିଁ ନାଇଁ ପିନ୍ଧସି, ପିନ୍ଧବାର୍ ପଡ଼ବା, ଖରା ହଉଛେ ନା ଏନ୍ତା। ତ ଗାଇସ୍, ମୁଇଁ ଯେନ୍ ହିସାବରେ ବସିଛେଁ, ଇଆଛେ ମୋର୍ ସାଙ୍ଗ 90,000ର, 90 କେଜିର ଅଛେ। ଆଉ ବସିଛେ, ମାନେ ଅଦଲେ ହେଇଛେ ମୋର୍ ନୁ। 90 ज्यादा केजी है। 90, ହଁ ତ 90 କେଜିର ଏଇ। पूछ उसे कितना ଚିରାଗ, ଚିରାଗ କେତେ କେଜିର? ହେଁ? 120। क्या बोला मैं? क्या बोला मैं? 20 केजी। ହେଁ? 108। ଭାଇ ଦେଖ, 108ର ଅଛି, ଆଉ ମନୁ ଅଦଲେ ହଉଛେ। ସରି ଯିମି ଭାଇ, ସରି ଯିମି। ନାଇଁ ଅଦଲେ। छोड़, छोड़, मान। तू ही तो फंसा दे रहा है। କାଣା ଫସାଲା? ଏ ଦେଇ, ଇଟା ଫସି ଦେଲା ହାତେ। ଖେଲନି ଦେଖ, ଖେଲୁଛେ। ଖେଲନା। ତୁଇ 106। ଭାଇ, ଅଛ ହେଲେ ବେ, କଟ୍ଟା ମାନେ। 102, 101 होगा, ज्यादा नहीं। किसको? नहीं, नहीं, नहीं। किसको लेके नहीं आया? टाइम लगे, इसलिए तो बोला। किसको नहीं लाया? ଇ ମାସର, ମେ ମାସର 15 ତାରିଖରେ ଆମର ଏକ୍ଜାମ୍ ଅଛି, ଆଉ ଆମେ ଆଏସୁଁ 16 ତାରିଖରେ ପୁରୀ, ଆଉ ଇଆଛିନ ଆଇଛୁଁ କୋଣାର୍କ। ତ ଯେନ୍ତା ଏକ୍ଜାମ୍ ସର୍ସି ସିକ୍ସ ସେମିଷ୍ଟାରର, 15 ତାରିଖ ସର୍ସି, 16 ତାରିଖ ଆମେ ଆଏସୁଁ। ହଁ, ତ ଇ ଶଲା ଖେଲନି ଖେଲୁଛେ ନ। फोटो नहीं दी। लूंगा, लूंगा भाई, लूंगा, फोटो लूंगा। रुक, पहला मंदिर का दर्शन करते हैं। ଦେଖ, ଏନ୍ତା ଅଛି। ନାଇଁ, ମୁଁ ନାଇଁ ଦେଖେ। ନାଇଁ ଦେଖ। पानी नहीं है। पानी है। ଖରା ଯେନ୍ତା କରୁଛେ ଯେ, କାଣା ବୋଲମା। ତ ଆମେ ଟିକେ ଲେଟ୍ରେ ଆଇଲୁ, ଜଲ୍ଦି ଆଇଥିତା ବେଲେ ଠିକ୍ ହେଇଥିତା। ଆମେ ଏଇ ଟାଇମ୍ରେ ଦେଖୁନ୍ କେତେ ବଢ଼ିଆ କାରିଗରୀ କରିଛନ୍ ଯେ ପୁରା ଡିଟେଲ୍, ପୁରା ଡିଟେଲରେ ପୁରା ବନେଇଛନ୍ ପୁରା ଡିଜାଇନ୍ ମାନେ ଏଇ ଟାଇମ୍ରେ। ୱାଓ। ସୋ ଗାଇସ୍, ମୁଇଁ ପଢ଼ିଥିଲି କି କୋଣାର୍କ ମନ୍ଦିର ଯେ ବନେଇଛେ ବୋଇଲେ ସେ ଉପର ଟିପି ନା ଅଛେ, ଟିପିରେ କିଏ ଗୁଟେ ଜମ୍ପ ମାରିଥିସି ଯେ ବନେଇଥିସି ଏଇଟା। ତ ଜମ୍ପ ମାରିକରି ସେ ମରି ଯାଇଥିସି। କାଁ ହେଲେ ମରିଥିସି ଟିକେ ବତାବେ ତ, ମୁଇଁ ନାଇଁ ଜାନି। ମୁଇଁ ଭୁଲି ବି ଗଲି ନା, କାଁ ହେଲେ ସୁସାଇଡ୍ କରିଥିସି ଯେ ନିର୍ମାଣ କରିଥିସି। ତ ବତାବେ କମେଣ୍ଟ ସେକ୍ସନରେ କିଏ ଯେ ତାର୍ ନାଁ କାଣା। କାଣା ଘିନଲ? ଖେଲନା? ଆରେ, ଖେଲନା ଖେଲବ କେଁ ହୋ? ଏଡ଼େ ବଡ଼ ହେଲନ, ଖେଲନା ଖେଲବ? ଠିକ୍ ହେ, ଠିକ୍ ହେ। ଏଛେନ୍ ଆମେ କୋଣାର୍କ ବୁଲି ସାରଲୁନ ଆରାମସେ ପୁରା ଭଲସେ। ଆଉ ଏଛେନ୍ ଆମେ ବାହାରୁଛୁଁ। ଆଦେ ମାନସ ଗାଡ଼ି ରେଡି, ଆଉ ଇ ବି ରେଡି, ଇ ଖାଲି ମାରୁଛେ ଦେଖ ନା ସ୍ପ୍ରିଙ୍ଗରେ। ଆଉ ଆଦେ। ଏ ଭୈୟା। ବହୁତ ଖରା ହଉଥିଲା ନା ହୋ? ହଁ, ଏତେ ଖରା, ଏତେ ଖରା ହଉଥିଲା କି ଆଇଲୁ ଗୁଟେ ହୋଟେଲରେ ଖାଉଛୁ ନା। ଇ ବାବୁ ଯେ କାଣା ଡିପ୍ରେସନ ଟାଇପରେ ରହୁଛେ। ଇ ଯେ କିଆଁ ନେତା ଦୁନିଆରେ ଖୋଇଛେ। ଏ ବିଶ୍ରା ଭଲଟେ କଥାବାର୍ତ୍ତା ଲାଗୁଛେ, ବୋହୁ ସାଙ୍ଗେ କଥା ଲାଗୁଛେ। ଏ ଯେ ଭଲ ପିଲା, ସିନସିୟର ପିଲା ଏଇଟା। ଆଉ ଏଇଟା ଇଏ, ଏଇଟା ନର୍ମାଲ ପିଲା, ନାଇଁ, ନାଇଁ, ନର୍ମାଲ ନାଇଁ କୁହାଯାଏ। ଭଲ ପିଲା। ଆଉ ଏଇ ଯେ ସାଧୁ ପିଲା, ସାଧୁ। ଏଇଟା ଅଛନ୍ ଆମର ସାଙ୍ଗମାନେ। ମୁଇଁ ଡାବୁଏଁ। ଧାପ ପୁରା। यहाँ ऊपर में। और उठा नहीं। ଚିରାଗ ଘର୍ ଢାପୁଛେ ବାଲିରେ ପ୍ରିନ୍ସର। ପୁରା ଢାପି ଦେ, ପୁରା। ପୁରା କଭର କରିଦେ। ଖୁନ୍ଦି ଦଉଛେଁ ପ୍ରିନ୍ସର ଘରକେ। ମୋର୍ ଚିରାଗ ଭାଇନା ଏଛିନ୍। ଯାଅ ହୋ, ଗାଧ। ଆଉ କିଏ ଇଆଡ଼େ ନାଇଁନ, ଖାଲି ଇମାନେ ଇଆଡ଼େ ଅଛନ୍। ରିତିକ, ପ୍ରିନ୍ସ ଆଉ ଚିରାଗ ତିନେ ମସ୍ତ ଏନ୍ଜୟ କରୁଛନ୍। ଲେକିନ୍ ମୁଇଁ ନାଇଁ ଗାଧେ। ମୋବାଇଲ ମାନେ ତାଙ୍କର ରଖିଛେ ନା ଆଜି ମୋବାଇଲ ମାନେ। ଏଇଟା ନାଇଁ ଗାଧେ, ହେନ୍ତା ମତେ ଭିଡ଼ିଓ ହିଁ ବନାବାର ଅଛେ। ହେଲେ ଏନ୍ଜୟ ଏତେ କରବାର ନାଇଁ ଥିଲା ମତେ, କରବାର ନାଇଁ ନ ମତେ। ଭ୍ଲଗ୍ ବନାବାର ଅଛେ, ହେଥିର୍ ଲାଗି ନାଇଁ କରି। ଆକ୍ଚୁଆଲି ଗାଇସ୍, ସାଙ୍ଗମାନଙ୍କର ସାଙ୍ଗେ ଆସିଛେ ନା, ବହୁତ ମଜା ଲାଗେ। ମସ୍ତ ଆମେ ପୁରା କୋଣାର୍କ ମନ୍ଦିର ବି ଗଲୁ, ପୁରା ଗାଡ଼ିରେ ଗଲୁ, ବୁଲେଟ୍ରେ। ତ ପୁରା 40 କିଲୋମିଟର ଆରାମସେ ଗଲୁ, ପୁରା ବାଇ ରୋଡ୍। ଏକ ନମ୍ବର, ପୁରା ଫୁଲ୍ ମଜା ମସ୍ତି କଲୁ। ଆଉ ଇମାନେ ସବେ ଏନ୍ତା ମଜା କରୁଛନ୍ ବିଚ୍ରେ, ହେଲେ ମତେ ଇମାନଙ୍କୁ ଦେଖିକରି ମୁଇଁ ଖୁସି ହେଇଯାଉଛି। ମାନେ ଏମାନଙ୍କର ଖୁସିରେ ହିଁ ମୋର୍ ଖୁସି ହେଇଯାଉଛି। ଆଉ ଇଟା ତ ଆମର ଲାଷ୍ଟ, ମାନେ ଇଟା ତ ଆମର ଲାଷ୍ଟ, ପୁରା ସେମିଷ୍ଟାର ପୁରା ଖତମ୍ ହେଇଗଲା। ତ ଯେତେ ବି ମୋର୍ ସାଙ୍ଗମାନେ ଅଛନ୍, ବହୁତ ଜଣକୁ ମିସ୍ କରୁଛେଁ। ଆମେ ପୁରା ଟୋଟାଲ ସାତ ଜଣ ଆସିଛୁ। ମାନେ ଗୋଟେ ଫିଲ୍ମ ନା ଅଛେ କି, हम साथ साथ हैं, ଏଇ ଟାଇପ୍ର ଅଛେ ପୁରା। ତ ତାଇ କଲେଜ ଲାଇଫ୍ ବି, ଆଉ ଏଇଟା କହେବାର୍ ଚାହୁଁଛେ କି ଆମର ଯେନ୍ତା ମୋର୍ ସ୍କୁଲ ଲାଇଫ୍ ଯେନ୍ତା ଭଲ୍ ଯାଇଛେ, ସ୍କୁଲ ଲାଇଫ୍ ନୁ କଲେଜ ଲାଇଫ୍ ବି ମୋର୍ ବହୁତ ବେଟର୍ ଯାଇଛେ। ତ ଏନ୍ତା ସାଙ୍ଗମାନଙ୍କର ସାଙ୍ଗେ ଏନ୍ଜୟ କରବାର୍ କଥା, କାଁ ଲାଗିଛି କି ଏନ୍ତା ମୋମେଣ୍ଟ ବାର ବାର ନାଇଁ ଆସେ। ଟିକେ ଏନ୍ଜୟ କରୁଥାଅ ଲାଇଫ୍ରେ। ଗାଇସ୍, ଯେନ୍ତା ଛୁଆମାନେ ଯେନ୍ତା କୁଡ଼ି କରି ନାଇଁ ରଖସନ୍ କେଁ, କିଛି ଜିନିଷ୍ ବନାସନ୍, ଲେକିନ୍ ଆମେ ଇଟା ଅଲଗା କୁଡ଼ବାରଟା କରୁଛୁ। ମାନେ ଇ ଦୁଇଟା ଚପଲ ଇନେ ରଖୁଛେ, ମାନେ କି ପାର୍ ନାଇଁ କରିଦବୁ ବୋଲି। ନା ଭାଇ? କୁଡ଼, କୁଡ଼ ଆଉ ରଖ ଇନେ। କୁଡ଼ ଆଉ ରଖ ହେଲା। ଚପଲ ରଖ ଭାଇ, ଚପଲ। ହଁ, ଥାଉ, ଥାଉ। ଫୋନ୍ ରଖ, ଫୋନ୍ ରଖ। ହଁ। ଏକ ନମ୍ବର ଭାଇ। ଆଉ ଚୋରି ନାଇଁ ହୁଏ। ଆଉ ଚୋରି ନାଇଁ ହୁଏ ଭାଇ, ଆଉ ଚୋରି ନାଇଁ ହୁଏ। ଗାଧବୁ ବୋଲି ଡାକୁଛେ ଚିରାଗ ମାନସକେ। ଏନ୍ଜୟ କର ରେ। ଆଣ୍ଡ୍ରଏଡ୍ ମୋବାଇଲ୍ ଅଛେ, ହେଥିର୍ ନାଇଁ ଯିବା ଇଆଡ଼େ, ନାଇଁହେଲେ ଆଇଫୋନ୍ ଧରିକରି ପଲେଇ ଯାଇତି ଇଆଡ଼େ। ଏମାନଙ୍କର ମୋବାଇଲ୍ ଖରାପ ନାଇଁ ହେଇଯିବ ବୋଲି ଇନେ ଅଛେ, ନାଇଁହେଲେ ପଲାତି ଇଆଡ଼େ। ତ ଭାଇ, ଯା, ଯା, ଗାଧୁ, ଯା, ଯା, ଯା। କେତେ ଜଣ ଅଛନ୍? ଟୋଟାଲ୍ ପାଞ୍ଚ ଜଣ ଅଛନ୍। ଫୁଲ୍ ମସ୍ତ। ମଜା ମସ୍ତି କରୁଛନ୍। କାଁ କରବେ? ବେ, ଏ ସଭେ ଶୁନ, ବେଶୀ ଦୂରକେ ନାଇଁ ଯାଅ, ପାଖେ ଆସ। ବେଶୀ ଦୂରକେ ନାଇଁ ଯାଅ, ପାଖେ ଆସ। ଗାଧି ସାରଲୁ? ଏ, ଶୁଇ ଯା ଭାଇ, ଶୁଇ ଯା। ଚିରାଗ, ନାଇଁ। ତ ଗାଇସ୍, ମୋର୍ ଭାଇ ଇନେ କେନେ ପକେଇଥିଲା, ମାନେ, पीछे, पीछे। वो मेरा है। ଆଦେ ମିଲଲା। और खोज। हाँ, इसका निकला, मेरा निकला ना। ଇଆଛିନ୍ ମିଲଲା। बस चप्पल खोल के दिखा। ଲୁକେଇ କରି ରଖିଥିଲା, ଇଆଛିନ୍ ମିଲଲା। और चप्पल दिखा। ଦୁଇ ଜଣ ଇଆଡ଼େ ଅଛନ୍, ଚଲଉଛନ୍, ଆଉ ଇଆଡ଼େ ଇମାନେ ଇଆଡ଼େ ଅଛନ୍, ଆଉ ସତୀଶ ଚଲଉଛନ୍, ଆଉ ଇଆଡ଼େ ମୁଇଁ ଅଛେ। କେନ୍ତା ଖାଉଛେ ଚିରାଗ, कैसा खा रहे चिराग? बहुत फर्क है खाने में। हाँ। यहाँ पर एकदम गरम गरम होता है। अरे भाई, खा। लगा है। ମୁଇଁ ବି ଖାଇ ଦେଉଛେ। नहीं, फ्री है मेरे लिए। ମତେ ବିଚ୍‌ରେ ମତେ ଦୁଇଟା ଜିନିଷ୍ ଦରକାର ଅଛେ, ଗୁଟେ ନେକଲେସ୍ ଆଉ ଗୁଟେ ରିଙ୍ଗ ମତେ ଦରକାର ଅଛେ। ତ ମିଲବା ବେଲେ ଦେଖମି। ଇଆଛିନ୍ ତ କିଛି ବନ୍ଦ ଅଛେ ଆଉ କିଛି ଇଟା ମାନେ ମାର୍କେଟ ଖୁଲିଛେ ଆଉ ବନ୍ଦ ଅଛେ, ଏନ୍ତା ଅଛେ। ଆମେ ପୁରା ଚପା ଚପା ଖୁଜଲୁ, ଆମକୁ ନାଇଁ ମିଲଲା ଗୁଟେ ନେକଲେସ୍ ଆଉ ଗୁଟେ ରିଙ୍ଗ। ମୋର୍ ଲାଗି, ମାନେ କାକେ ଦେବାର୍ ନାଇଁ ନା, ମୋର୍ ଲାଗି ମତେ ଘିନବାର୍ ଥିଲା, ଲେକିନ୍ ଟିକେ ଟାଇମ୍ ଓଭର ହେଇଗଲା ନା, ହେଥିର୍ ଲାଗି ମୁଇଁ ଘିନି ନା ପାରଲି। ସବୁ ମାନେ ହିଆଡ଼େ ବି ଗଲି ମୁଇଁ, ହିଆଡ଼େ ଏନ୍ତା ଗଲି ଯେ ପୁରା ଏନ୍ତା ହେଇକରି, ଆଦେ ମୋର୍ ସାଙ୍ଗ ଇରା। ହିଆଡ଼େ ଗଲି ଏନ୍ତା ସିଧା ଯାଇକରି ପୁରା ସବୁଆଡ଼େ କିନିରିଲି। ନାଇଁ ନ ଦେଖ, ସବୁ ବନ୍ଦ ବି ହେଇଯାଇଛେ, ମାର୍କେଟ ଟିକେ ବନ୍ଦ ହେଇଯାଇଛେ। ତ ଏଥିର୍ ଲାଗି ମୁଇଁ ଟିକେ ଉଦାସ ଅଛେ, ମିଲଲା ନାଇଁ ମତେ। ତ ଇଆଛିନ୍ ପଲାମା, ଆଉ କାଁ କର୍ମା। ସୋ ଗାଇସ୍, ଆମର୍ ଜର୍ଣ୍ଣି ଏତେ ହିଁ ଥିଲା। ଆଉ ଆମେ ଦୁଇ ଜଣ ତ ଇଆଛିନ୍ ବିଚ୍ ଅଛୁ, ବିଚ୍ ପାଖେ। ଆଉ ମୋର୍ ଦୁଇଟା ସାଙ୍ଗ ବି ଏନେ ଥିଲେ, ଘିନା ଘିନି କରୁଥିଲେ। ତ ଆମେ ପୁରା ଫୁଲ୍ ଏନ୍ଜୟ କରିଛୁଁ ନା? ଏନ୍ଜୟ କଲି କି ନାଇଁ? ହଁ। ଏନ୍ଜୟ ତ ଲାଗିଛେ ଲେକିନ୍ ପୁରା ଆମେ ପୁରା ବାଇ ରୋଡ଼ରେ ପୁରା ବୁଲେଟ୍‌ରେ, ଚାରଟା ବୁଲେଟ୍‌ରେ ଆରାମସେ ଯାଏସୁଁ। 40 କିଲୋମିଟର ଆରାମସେ, 40-50 କିଲୋମିଟର କୋଣାର୍କ ଯାଏସୁଁ। ମସ୍ତ ବଢ଼ିଆ ଏକ୍ସପିରିଏନ୍ସ ଲାଗ୍ସି, ମାନେ ସାଙ୍ଗମାନଙ୍କର ସାଙ୍ଗେ ତ ସବୁ ଏନ୍ଜୟ କରବାର୍ କଥା। ଏଭେ ନାଇଁ କର୍ମା ତ ଆଉ କେବେ କର୍ମା ନା ଭାଇ? ହଁ ଭାଇ। ଏଭେ ନାଇଁ କର୍ମା ତ ଆଉ କେବେ କର୍ମା? ଏଇଟା ତ ଆମର ଲାଷ୍ଟ ଅଛି। ହଁ। ଆଉ ଆମେ କେବେ ମିଲବା? ଗାଇସ୍, ଇ ହିନ୍ଦୀ କଥା ଲାଗ୍ସି, ଲେକିନ୍ ସମ୍ବଲପୁରୀ କଥା ଲାଗୁଛେ ବୋଇଲେ ଟିକେ ଅଜୀବ ହେଇଯାଉଛେ ନା ଭାଇ? ହଁ। କଥା ଲାଗି ଜାନସୁ ତ? ହଁ, ଜାନସି, ଟିକେ ଟିକେ ଭୁଲି ଯାଏସି। ହଁ, ମାନେ ଏଇଟା ତ ଆମର ଲାଷ୍ଟ ସେମିଷ୍ଟର ନା, ତ ମାନେ 3 ବର୍ଷ। ସରି ଯାଇଛେ ନା? ସେଟା ସରି ଯାଇଛେ ନା? କାଁ ହେଇଛେ? ସରି ଯାଇଛେ। ସରି ଯାଇଛେ କହ। ମାନେ ଆମର ଏଇଟା ଲାଷ୍ଟ, ହଁ, ଏଇଟା ଆମର ଲାଷ୍ଟ ସେମିଷ୍ଟର, ମାନେ ଯେନ୍ତା ଆମର, ମାନେ କାଁ କହେସନ୍ କି, ଯେନ୍ତା ଆମର ମେ ମାସର 15 ତାରିଖରେ ଯେନ୍ତା ଆମର ସରସି ସେମିଷ୍ଟର, ମାନେ ଏକ୍ଜାମ ସରି ଯାଏସି, ତାର ନେକ୍ସଟ ଡେରେ 16 ତାରିଖରେ ଆମେ ଆଏସୁ ପୁରୀ, ନା ଭାଇ? ଅଛୁ ହିଁ ଅଛି। ତ ଆମେ କେତେ ଦିନ କି 4 ଦିନ ରହୁଛୁ ନା? 4 ଦିନ ରହିଛୁ। ଆଜି ହେଲା 4 ଦିନ। ହଁ, 4 ଦିନ। ତ ହେନ୍ତା ଥିଲା, ବୋଧେ ବହୁତ ଲମ୍ବା ହେଇଥିବା, ଲେକିନ୍ ଲମ୍ବା ଥିବା, ଲେକିନ୍ ଇଣ୍ଟରେଷ୍ଟିଂ ଲାଗିଥିବା। ଆମର ମାନେ ଯେତେ ଆମର ବଣ୍ଡିଂ ଅଛେ, ଯେନ୍ତା ଅଛେ, ତ ହେନ୍ତା ହିଁ ଲାଇଫରେ ଏନ୍ଜୟ କରବାର୍ କଥା ସାଙ୍ଗମାନଙ୍କ ସାଙ୍ଗେ। ମାନେ ସାଙ୍ଗକେ ବି ଟାଇମ୍ ଦିଅ, ମାନେ ଫ୍ୟାମିଲିକେ, ସାଙ୍ଗକେ, ସବକୁ ଟାଇମ୍ ଦିଅ। ସବକୁ ସମାନ ନଜରରେ ଦେଖ, ସବକୁ ପ୍ୟାର କର, ସବୁ କର। ତ କାଁ କହେମି, ଏଛେନ୍ ଏଣ୍ଡ କରବାର୍ ଲାଗି ମଜା ନାଇଁ ଲାଗବାର୍, ମାନେ ଏଣ୍ଡ କରବାର୍ ଲାଗି ମତେ ମନ୍ ନାଇଁ ଲାଗବାର୍, ଚାଲୁଥାଉ ଏନ୍ତା ଲାଗୁଛେ ଭିଡ଼ିଓ। ତ କିଛି ନାଇଁ, ଠିକ୍ ଅଛି, ମୋର୍ କଥା କହିଦେଉଛେଁ। ତ ମୁଇଁ ଲାଷ୍ଟ କହେସି, କାଣା କହେସି? So I hope like this video. If you like this my video, so like, comment, share and subscribe. Don't forget my YouTube channel. We will meet again with a new video, my friend, dude. Video.